ସ୍ୱାଗତ ଜଣାଉଛେଁ ଫେର୍ ଗୁଟେ ମୋର୍ ବ୍ଲଗ୍ ଭିଡିଓକେ। ଦର୍ଶକ ବନ୍ଧୁ, ଆଜିର୍ ଭିଡିଓରେ ଆପଣମାନେ ଦେଖବାର୍ କେ ପାଇବେ ଯେ ଦୁଇଟା ଜାଗା, ମୋର୍ ଭୁଜନି ଆଡ଼େ ଆର୍ ଡେବ୍ରି ଆଡ଼େ। ଭୁଜନି ଆଡ଼େ ଅଛେ ବାହାଲ ଜମିନ୍, ଡେବ୍ରି ଆଡ଼େ ଅଛେ ମାଲ୍ ଜମିନ୍। ତ ଇଟା ଅଷାଢ଼ ମାସେ ପାଏନ୍ ବର୍ଷା ଥି ଦୁହି ଥି ଚାଷ୍ ହେବା, ତ ଦୁହି ଥିର୍ ଡିଫରେନ୍ସ ଏହାଛିନି ଜାନ୍ମା। ତ ଦର୍ଶକ ବନ୍ଧୁ, ଭିଡିଓ ଥି ଲାଗିକରି ଥାଉନ୍। ତ ଦର୍ଶକ ବନ୍ଧୁ, ଇ ଯେନ୍ ଡେବ୍ରି ସାଇଡ୍ରେ ମୁଇଁ ଭିଡିଓ ଦେଖଉଛେଁ, ଇଥିରେ ଆପଣମାନେ ଦେଖିପାରୁଥିବେ, ଇଟା ହଉଛେ ସବୁ ମାଲ୍ ଜମିନ୍, ଯେନ୍ଟା କି ଏଖେଡ଼ିଆ କୁହାଯାଏସି। ଆର୍ ଇଟା କେବଲ୍ ବର୍ଷା ଉପରେ ନିର୍ଭର କରାଯାଏସି ଆଉ ଚାଷ୍ ହେସି। ତ ଆପଣମାନେ ଦେଖିପାରୁଥିବେ, ଇ ଜମିନ୍ରେ ଧାନ୍ ମାନେ ବୁନି ଦିଆ ହେଇଛେ ଆରୁ ଚାଷ୍ କରାହେଇଛେ। ତ ଆପଣମାନେ ସୁନିଶ୍ଚିତ ଭାବରେ ଦେଖିପାରୁଥିବେ, ଖେତେ ଧାନ୍ ହେଇଯାଇଛେ ଆଉ ପାଏନ୍ ବି ଛିପ୍ ଛିପ୍ ଲାଗିଛେ। ତ ଆର୍ ଗୁଟେ ପାଏନ୍ ବର୍ଷିବା ବେଲେ ଇଟା ବିହିଡ଼ବେ, ଯେନ୍ଟା କି ପୁରା ଗଛଟା ଯେତେବେଲେ 6-6 ଇଞ୍ଚ ହେଇଯିବା, ସେତେବେଲେ ଇଟାକେ ବିହିଡ଼ା ଯିବା। ଇଟା ହଉଛେ ମାଲ୍ ଧାନ୍ର କାର୍ଯ୍ୟ, ଚାଷ୍ କାମ୍, ଯେନ୍ଟା କି ଆପଣମାନଙ୍କୁ ମାଲ୍ ଧାନ୍ର ସାଇଡ୍ର ଦେଖାଲି। ତାରପରେ ଦର୍ଶକ ବନ୍ଧୁ, ଆମେ ପଲେଇ ଆଇଲେ ଭୁଜନି ସାଇଡ୍କେ, ଯେନ୍ଟାକି ଇ ଜାଗାଟା ହଉଛେ ବାହାଲ ଜମିନ୍। ତ ଇ ବାହାଲ ଜମିନ୍ରେ କାଣା ଫାଇଦା ହେସି ଚାଷ୍ କଲେ, ଆପଣମାନଙ୍କୁ ଇ ଜମିନ୍କେ ଦେଖଉଛେଁ। ଇଟା ଏଛେନ୍ ମତେ ସୁଯୋଗଟେ ମିଲିଛେ ଆପଣମାନଙ୍କୁ ଦେଖାବାର୍ ଲାଗି ବୋଲି ଇଟା ମୁଇଁ ବାହାଲ ଜମିନ୍ ଭିତରକେ ପଲେଇ ଆଇଛେଁ। ତ ଆପଣମାନେ ଦେଖୁନ୍, ଇଟା ହଉଛେ ବାହାଲ ଜମିନ୍, ଯେନ୍ଟା କି ଇଥିରେ ବର୍ଷା ପାନି ହେଲେ କେତେ, ବର୍ଷା ପାନି ନାଇଁ ହେଲେ କେତେ, ଇନ ସବୁବେଲେ ଚାଷ୍ ହେସି। ଖରିଫ୍ ଫସଲ, ରବି ଫସଲ, ଯେନ୍ଟା କି ଡାଲୁଆ କହେସୁଁ, ଆରୁ ବର୍ଷା ପାଗ୍ଥି ଅଷାଢ଼ ଚାଷ୍ ବି ଯେନ୍ କୁହାଯାଏସି। ତ ଦର୍ଶକ ବନ୍ଧୁ, ଇ ବାହାଲ ଜମିନ୍ ଥି ଦୁଇ ଫସଲ୍ ହେସି, ତ ଇନୁ ପାନି କେନୁ ଆଏସି? ପାନି କେନୁ ଆଏବା? ସେହେ ସିଧା ବନାରୀ ଗୁଟେ ଦେଖୁଛନ୍ କି ନି? ସେଟା ହଉଛେ କଟା ନମ୍ବର 3। ଆର୍ ସେହି କଟାନୁ ପାନି ଆନିକରି, ମାନେ ମେସିନ୍ ଥି ପାନି ଲଗେଇକରି ଇ ବାହାଲ ଜମିନ୍ ଥି ଡାଲୁଆ ଚାଷ୍ କରାହେସି। ତ ଦର୍ଶକ ବନ୍ଧୁ, ହେଥିର୍ ଲାଗି ଯେ ଇଥିରେ ଫରକ୍ ଆପଣମାନେ ଜାନିପାରଲେ, ବାହାଲ ଜମିନ୍ ଆର୍ ମାଲ୍ ଜମିନ୍, ମାନେ ଦୁହିଥିର୍ ଫାଇଦା କାଣା ଅଛେ, ମାନେ ଲାଭ କାଣା ଅଛେ। ବାହାଲ ଜମିନ୍ରେ ଦୁଇ ଫସଲ୍ ହେବା, ଦୁଇ ଥର୍ ଚାଷ୍ ହେବା, ଆର୍ ଇଟା ପାନି ସାଙ୍ଗେ କିଛି ମତଲବ୍ ନାଇଁ ଥାଏ। ପାନିଟା ବର୍ଷା ପାନି ହେଲେ ବି ହେବା, ଆର୍ ବର୍ଷା ପାନି ନାଇଁ ହେଲେ ବି ସେନୁ ବନ୍ଧର୍ ପାନି ଆନିକରି ଇନ ଡବଲ୍ ଚାଷ୍ କରାଯାଏସି। ତ ଆଶା କରୁଛେଁ ଆପଣମାନେ ଆରାମସେ ବୁଝି ଯାଇଥିବେ, ମାନେ ଦୁହି ସାଇଡ୍ରେ ଦୁଇଟା ଜମିନ୍ ଅଛେ, ଆପଣମାନେ ଦେଖିପାରଲେ। ତ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଜମିନ୍ ଟିକେ ଦେଖେଇ ଦଉଛେଁ, ଚାଷ ଜମିନ୍ କେତେ ଏରିଆ ଥି ଅଛେ, ଆପଣମାନେ ଦେଖିପାରୁଥିବେ। ମୁଇଁ ଆପଣମାନଙ୍କୁ ବୁଲି ବୁଲିକରି ଦେଖଉଛେଁ। ତ ଦର୍ଶକ ବନ୍ଧୁ, ଦୟାପୂର୍ବକ ଆପଣମାନେ ଆମର୍ ଚ୍ୟାନେଲ୍ ଥି, ଇ ବ୍ଲଗ୍ ଭିଡିଓ ଚ୍ୟାନେଲ୍ରେ ଆପଣମାନେ ଯୋଡ଼ିକରି ଥାଉନ୍, ଆଉ ଆପଣମାନଙ୍କର ଟିକେ ସହଯୋଗ ସପୋର୍ଟ ଦରକାର। ବହୁତ ବହୁତ ଧନ୍ୟବାଦ ଦେବି ଆପଣମାନଙ୍କୁ କି ତିନିଟା ଭିଡିଓ ଛାଡ଼ଲିନ, ସେ ଭିଡିଓରେ ମାତ୍ର 10ଟା 15ଟା ଲେଖା ଭ୍ୟୁଜ୍ ଯାଉଛେ, ଲୋକ୍ ଦେଖୁଛନ୍। ବହୁତ ବହୁତ ଧନ୍ୟବାଦ ଆପଣମାନେ ଦେଖିଥିବାରୁ। ତ ଆପଣମାନେ ଦେଖୁନ୍, କେତେ ସୁନ୍ଦର ଭାବରେ ହରା ଭରା ଦିଶୁଛେ ଜାଗାଟା। ତ ଦର୍ଶକ ବନ୍ଧୁ, ଇ ଜାଗା ଥି ଦେଖୁନ୍, ଇଟା ମାଲ୍ ଏରିଆ, ଯେନ୍ଟା କି ଏଖେଡ଼ିଆ ଏରିଆ। ଇ ମାଲ୍ ଜାଗାରେ କେନ୍ତା କରି ଧାନ୍ ଚାଷ୍ ହେଇସି ଦେଖୁନ୍, ସମସ୍ତେ ଧାନ ବୁନି ଦେଇଛନ୍। ତାର୍ ପରେ ଇନୁ କାଣା ହେବା, ଇ ଧାନ୍ ଯେନ୍ ବୁନା ହେଇଛେ କିନି, ଇତାକେ ବର୍ଷା ପାନି ଯେତେବେଲେ ଆସ୍ବା କିନି, ଯେତେବେଲେ ବର୍ଷା ପାନି ହେବା, ସେତେବେଲେ ବିହିଡ଼ବେ ନଙ୍ଗଲ୍ ଆନିକରି, ନଙ୍ଗଲ୍ ଆନିକରି ବିହିଡ଼ା ହେବା। ଇ ଜାଗା ଥି ପ୍ରାୟ ଲୋକର୍ ଜମିନ୍ ଅଛେ। ଯେତ୍କି ଚାଷୀମାନେ ଅଛନ୍, ସମସ୍ତଙ୍କର୍ ଜମିନ୍ ଇ ଭିତରେ ମିଶିଗୁଲି କରି ଅଛେ। ଆର୍ ଇ ଜମିନ୍ ଜାଗାରେ କାହାରିର୍ ଘର୍ ଗୁଟେ ହିଁ ନାଇନ। ସବୁ ଯାହାର୍ ଘର୍ ଅଛେ 2 କିଲୋମିଟର, 1.5 କିଲୋମିଟର, 1 କିଲୋମିଟର, ହେ ହିସାବେ ଘର୍ମାନେ ପରିପୂର୍ଣ୍ଣ ହେଇକରି ଅଛେ। ତ ଦର୍ଶକ ବନ୍ଧୁ, ଆପଣମାନେ ସେହେ ଜାଗାକେ ଦେଖୁନ୍, ସେହେ ଯେନ୍ ବାହାଲ ଜମିନ୍ ଅଛେ, ସେହେ ଆଗାଡ଼େ ସିଆଡ଼େ ଘର୍ ଅଛେ, ମାନେ ପୁରାପୁରି ଇ ଜାଗାଟା ଖାଲି ଅଛେ, ଖାଲି ଜମିନ୍, ଚାଷ୍ କରବାର୍ ଲାଗି ଜମିନ୍ ଅଛେ। ଖାଲି ଏତ୍କି ଯେ ଗୁଟେ ଜିନିଷ୍ ଆପଣମାନେ ଦେଖିପାରୁଥିବେ, ଏଥିରେ ମହୁଲ୍ ଗଛ୍ ପ୍ରାୟ ଅଛେ, ପ୍ରାୟ ମହୁଲ୍ ଗଛ୍ ଅଛେ। କାଁ କରି ଇନ ମହୁଲ୍ ପ୍ରିୟ ବେଶୀ ଅଛନ୍, ଆଉ ଟୋଲ୍ ଡେଲ୍ ପ୍ରିୟ ବେଶୀ ଅଛନ୍। ତ ମହୁଲ୍ ମାନେ ଗଛ୍ ବହୁତ୍ ଅଛେ। ମହୁଲ୍ ଖରା ମାସେ ମହୁଲ୍ ପ୍ରାୟ ଲଘୁଣାସନ୍। ତ ଦର୍ଶକ ବନ୍ଧୁ, ଆପଣମାନେ ଦୁଇଟା ଜମିନ୍ ଜାନିପାରଲେ, ଯେନ୍ଟାକି ଗୁଟେ ମାଲ୍ ଜମିନ୍ ଆଉ ଗୁଟେ ହେଲା ବାହାଲ୍ ଜମିନ୍ ଭିତରେ ଦୁହି ଆଡ଼େ କେନ୍ତା ଚାଷ୍ ହେସି, ଦୁହି ଆଡ଼େ କେନ୍ ଆଡ଼େ ଫାଇଦା ଅଛେ, କେନ୍ ଆଡ଼େ ଫାଇଦା ନାଇନ, ଆପଣମାନେ ଜାନିପାରୁଥିବେ। ତ ଦର୍ଶକ ବନ୍ଧୁ, ଆପଣମାନେ ଶୁନି ପାରୁଥିବେ କେନ୍ତା ସାଉଣ୍ଡ ହଉଛେ ପାନିର, ଖଲ୍ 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 ଖଲ୍। ତ ଇଟା ହଉଛେ ଚାଷ୍ ଜମିନ୍ର ଗୁଟେ ସୁନ୍ଦର ପାନିର କୁଲୁ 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 ସାଉଣ୍ଡ। ତ ଆପଣମାନେ ଶୁନି ପାରୁଥିବେ, ଇଟା ହଉଛେ କୁଲ୍ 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 କୁଲ୍, ଯେନ୍ ଖେତ୍ ଭିତରେ ଯେନ୍ ପାଏନ୍ ଯାଏସି, ସେ ଜିନିଷଟି ଆପଣମାନଙ୍କୁ ଦେଖାଲି ଆର୍ ଶୁନାଲି ବି। ଦେଖୁନ୍, ଏ ପାଏନ୍ଟା କେନ୍ ଆଡ଼େ ଯାଉଛେ, ଗୁଟେ ଖେତ୍ରୁ ଆର୍ ଗୁଟେ ଖେତ୍କେ ପାର୍ ହଉଛେ। ଦେଖୁନ୍, ଆର୍ ଗୁଟେ ଜମିନ୍ ଥି ଯାଇକରି ମିଶି ଯାଉଛେ। ତ ଦର୍ଶକ ବନ୍ଧୁ, ଚାଷ ଜମିରେ ଏନ୍ତା ମିଶି ମିଶି କରି ଗୁଟେ ଖେତ୍ ଗୁଟେ ଖେତ୍କେ ସହଯୋଗ କରସି। ହେଲେ ଆଜକାଲି କାଣା କେ, ଆଜକାଲି ଲୋକ୍ ଲୋକ୍ ଭିତରେ ହେନ୍ତି ସମ୍ପର୍କ ନାଇନ, ସହଯୋଗ ସମ୍ପର୍କ ନାଇନ। ଯଦି ତୁମେ ତାର୍ ଖେତର୍ ପାଏନ୍ ତାହାକେ ଡେଗେଇ ଦେଲ ବେଲେ ସେ ତୁମର୍ ଉପରେ ଝଗଡ଼ା କରବା। ଇଟା କଲିଯୁଗ୍ ଏ। ତାପରେ ଦେଖି ପାରୁଥିବେ ଦର୍ଶକ ବନ୍ଧୁ, ଦୁହି ସାଇଡ୍ ଜମିନ୍ରେ ଚାଷ୍ ହଉଛେ। ତ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ତାପରେ ଆମେ ଯିମା ସିଧା। ଦେଖି ପାରୁଥିବେ ଗୁଟେ ଡ୍ୟାମ୍ ଲେଖେ ଦିଶୁଛେ ଯେନ୍ଟା, ହେନ୍ତାର ଆଗାଡ଼େ, ସେଟା ହଉଛେ ବନ୍ଧ, କଟା ନମ୍ବର 3। ବନ୍ଧ ତ ନା କହୁଛେ, କଟା ନମ୍ବର 3, ଯେନ୍ଟା କି ସେ କଟାନୁ ପାନି ଆସିକରି ଡାଲୁଆ ଚାଷ୍ ହେସି, ଯେନ୍ନ ବାହାଲ ଜମିନ୍ ଅଛେ ଆର୍ ଯେନ୍ନ ବାହାଲ ଜମିନ୍ ନାଇନ। ତ ଦର୍ଶକ ବନ୍ଧୁ, ଇ ଜିନିଷ୍କେ ଆପଣମାନଙ୍କୁ ଦେଖାଲି ଦୁହି ଜମିନ୍, ଆଉ ମୁଇଁ ଧୀରେ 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 କରି ରିଟର୍ନ ହଉଛେଁ। ତ ଆଶା କରୁଛେଁ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଆଉ କାଣା ଗୁଟେ ଦେଖାବାର ଚେଷ୍ଟା କରିବି। ଆପଣମାନେ ସହଯୋଗ କରବେ, ଚ୍ୟାନେଲ୍ ସାଙ୍ଗେ ଜଡ଼ିକରି ଥିବେ। ତ ପ୍ଲିଜ୍ ଦୟାପୂର୍ବକ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ, ଯଦ୍ୱାରା ଆପଣମାନଙ୍କୁ ଏନ୍ତା ଗୁଟେ ଜିନିଷ୍ଟେ, ଗୁଟେ ଜାନବାର୍ ଜିନିଷ୍ଟେ ଦେଖାବାର୍କେ ସବୁବେଲେ ଚେଷ୍ଟା କରୁଥିବି। ତ ଦର୍ଶକ ବନ୍ଧୁ, ଇଟା ହଉଛେ ସେ ବନ୍ଧ କଟା ନମ୍ବର 3, ଯେନ୍ଟା କି ଇ କଟାନୁ ଖରା ମାସେ ପାଏନ୍ ନେଇକରି ଡାଲୁଆ ଚାଷ୍ କରାହେସି, ଯେନ୍ଟା କି ବାହାଲ ଜମିନ୍ କୁହାଗଲା। ତ ଆପଣମାନଙ୍କୁ ଆସିକରି ଟୋଟାଲ୍ ଡିଟେଲ୍ ଦେଖେଇଦେଲି, ଯେନ୍ଟା କି ଆପଣମାନେ ଷ୍ଟୋରି ମାଧ୍ୟମରେ ଗୁଟେ ଜାନି ପକାଲେ। ଇଟା ସେ ଯେନ୍ ବାହାଲ ଜମିନ୍ ଯେନ୍ କହୁଥିଲି, କଟାର ଆର ସାଇଡ଼୍ରେ ଯେନ୍ ଅଛେ ତଲେ, ଇଟା ଇ ଜାଗାରେ ସବୁ ଚାଷ୍ ହେସି, ମାନେ ଡାଲୁଆ ଚାଷ୍ ହେସି। ଆପଣମାନେ ଦେଖିପାରୁଥିବେ, ଗଛ୍ ମାନେ ବି ଅଛେ, ସେ ତଲେ ଜମିନ୍ ଅଛେ, ଆଉ ସେଟା ଅଗ୍ ବି ଫସଫସିଆଟା ପୁରା ଢୁକି ଯାଏସି, ଜଙ୍ଘେ ଦୁଇ ଜଙ୍ଘ ତକ୍ ଢୁକି ଯାଏସି, ଏତେ ତାର୍ ମାନେ ଉର୍ବର ଅଛେ ସେ ଜାଗାଟା। ତ ଆପଣମାନେ ସମ୍ପୂର୍ଣ୍ଣ ଭାବରେ ଭିଡ଼ିଓରେ ଜାନିପାରଲେ ଡାଲୁଆ ଚାଷ୍ ଆରୁ ଇ ବର୍ଷା ମାସର ଚାଷ୍, ଅଷାଢ଼ ଚାଷ୍ କେନ୍ତା ହେସି। ଆପଣମାନେ ପୁରା ଫୁଲ୍ ଭିଡ଼ିଓରେ ଦେଖିପାରଲେ, ଜାନିପାରଲେ। ମୁଇଁ ଆପଣମାନଙ୍କୁ ଟୋଟାଲ୍ ଡିଟେଲ୍ସ ବତାଲି। ତ ଦର୍ଶକ ବନ୍ଧୁ, ଆର୍ ବେଶୀ ସମୟ ନାଇଁ କରି କରି ଆପଣମାନେ ଭିଡ଼ିଓକେ ପୁରା ଫୁଲ୍ ଭାବରେ ଦେଖୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆର୍ ସପୋର୍ଟ କରୁନ୍। ଆଉ ଆପଣମାନଙ୍କର ଏକତା ହିଁ, ଆପଣମାନେ ଯୁଡ଼ିକରି ଥିବେ ହେଲେ ଯେ କିନା ମୁଇଁ ଆପଣମାନଙ୍କର ନିକେ କିଛି ନୂଆ ଜିନିଷ୍ ପହଞ୍ଚେଇ ପାରମି। ଇ ଚ୍ୟାନେଲ୍ରେ ସବୁ ଭିଡ଼ିଓ ଆସ୍ବା, ସବୁ ପ୍ରକାରର ଭିଡ଼ିଓ ଆସ୍ବା। ତ ଆପଣମାନେ ସୁନିଶ୍ଚିତ ଭାବରେ ମତେ ସପୋର୍ଟ କରୁନ୍। ମୁଇଁ ହଉଛେଁ ମିଷ୍ଟର ବିନୋଦ, ଯେନ୍ଟାକି ଆର୍ଟିଷ୍ଟ, କମେଡି ଆର୍ଟିଷ୍ଟ ବି ହେଁ, ବ୍ଲଗର ବି ହେଁ, ସବୁ ପ୍ରକାରର ସୋସିଆଲ ୱାର୍କର ବି ହେଁ, ଆଉ ସବୁ କାମ କରସି। ତ ଦର୍ଶକ ବନ୍ଧୁ, ଆପଣମାନେ ଦୟାପୂର୍ବକ ଚ୍ୟାନେଲ୍କେ ସପୋର୍ଟ କରୁନ୍ ଆଉ ସହଯୋଗ କରୁନ୍। ଜୁହାର, ଜୟ ମା ସମଲେଶ୍ୱରୀ। ଆପଣମାନେ ଖୁସ୍ରେ ରହୁନ୍, ଆପଣଙ୍କର ପରିବାର ସୁଖ ଶାନ୍ତିରେ ରହୁ, ମା ସମଲେଶ୍ୱରୀ ସୁଖ ଶାନ୍ତିରେ ରଖୁ, ଆରୁ ଭଗବାନ ସବୁବେଲେ ସଦ୍ବୁଦ୍ଧି ଦଉ। ଜୁହାର, ଜୟ ମା ସମଲେଇ।